ତ ଫ୍ରେଣ୍ଡସ୍ ମାନେ, ଦେଖିପାରୁଥିବ ମୁଇଁ ଗେଟ୍ଟା ଖାପି ଦେଇଛେ, ବେଲେ ବାହାରେ ମୁଇଁ ଟିକେ ବସିଛେ। ତ ଯେହେତୁ ମୋର କାମ କିଛି ନାଇଁ ନା, ତ ସେଥିଲାଗି ମୋର ବସି ବସି ଦିନ ଯାଉଛେ ଆଜି। ଟ୍ରେନ୍ କାଁ ହର୍ନ ମାରୁଛେ ଖାଲି, କେନ୍ ଟ୍ରେନ୍ କେଜାନେ, ଏଟା ମୁଇଁ ଜାନି ଏକା ନାଇଁ। ଯେହେତୁ ଟ୍ରେନ୍ ଜର୍ଣ୍ଣି ମୋର ମାନେ ବହୁତ ଟାଇମ୍ ହେଇନି, ତ ମୁଇଁ ଏତେ ଜାନେନି। ଆଉ ଆମର ଟ୍ରେନ୍ରେ, ମାନେ ଟ୍ରେନ୍ର ଲାଇନ୍ଟା ହଉଛେ କାଣ୍ଡେଲ, ତ ବସି ପାଖେ, ତ ସେଥିଲାଗି ଟ୍ରେନ୍ ଯାଉଥିସି ଆସୁଥିସି, ଘୁଁ ଘାଁ ପେଁ ପାଁ ଚାଲୁଥିସି ଆମର। ତ ଏବେ ଅଛି ଟ୍ରେନ୍, ତ ସେଥିଲାଗି ସେଟା ହର୍ନ ଦଉଛେ। ତ କଥାଟା ଥିଲା ଏଠା ଯେ ମୁଇଁ ସାହୁବାବୁଙ୍କୁ ଟିକେ କହିଲି, ଚାଲ ଯିମା ଆମର ବାରିକେ ଦେଖାମା ଟିକେ, ବହୁତ ଦିନ ହେଲା ବାରି ଭିଡ଼ିଓ ନାଇଁ କରବାର୍। ତ ତାର ଛଡ଼ା ନା ଫୁଲ ବି ତୋଳି ନାଇଁ ଯିବାର୍, ଯେହେତୁ ଆମେ ପୂଜା ନାଇଁ କରବାର୍, ତ ସେଥିଲାଗି ନା ଫୁଲ ନାଇଁ ତୋଳି ଯିବାର୍ ବୋଲିକରି ବାରି ନାଇଁ ଦେଖାବାର୍। ହେନ୍ତା ବି ତ ମୁଇଁ ଆପଣଙ୍କୁ ନାଇଁ ଦେଖଉଥି, ବାସ୍ ଆମର ବାରିର ଫୁଲ ଦେଖେଇଥିଲି ଗୋଟେ ଭିଡ଼ିଓରେ। ତ ମୁଇଁ କହିଲି ନା ଚାଲ ଟିକେ ଦେଖାମା ବୋଲିକରି, ବାକି ସେ କାଣା କଲେ ନାଇଁ, ମାନେ ଖାଇ ସାରିଲେ ନାହିଁ, ତ ସେଥିଲାଗି ଆଜି କାମ ବି ଟିକେ କରିଛନ୍, ତ ସେଥିଲାଗି ନା ଶୁଇ ସାରିଲେ ନା, କାମ ଯେହେତୁ କରିଛନ୍, ତ ସେଥିଲାଗି ଏବେ ଶୁଇଦେଲେ ନା। ତ ସେ ଯେତେବେଳେ ନାଇଁ କଲେ, ନାଇଁ ମାନେ ଯିବା ନାଇଁ ଖରାରେ, ଟିକେ ଖରା ଖରା ଦେଖ ଯାଇନି ଏବେ। ତ ସେନ୍ତା ବେଲେ ମୁଇଁ ହଉ ଠିକ୍ ଅଛି କହିଲି, ଆଉ ଗେଟ୍ ଖାପି ଦେଇଛେ, ଆଉ ମୁଇଁ ଏବେ ବର୍ତ୍ତମାନ ଯିବି। ଆଉ ଆମର ଇନେ କେହି ନାଇଁ ନା କିନି, ତ ସେଥିଲାଗି ବେଲେ ଶାଶୁ ମା ମାନେ ଯାଇଛନ୍ ଦଶା ଘର୍, ତ ଶାଶୁ ମା ବୋଲେ ବାପା ମା ଦୁଇ ଜଣ ଯାଇଛନ୍ ବୋଲେ ତ, ଆଉ ତାକର୍ ଘର୍ ଆଡ଼େ ହଉଛେ ବାରି ଇଆଡ଼େ। ତ ଯେହେତୁ କେହି ନାଇଁ ନା, ବାକି ମତେ ନାଇଁ, ସେଥିଲାଗି ଛିନା ଛିନା ଲାଗୁଛେ। ତ ଏଇଟା ଯେହେତୁ ଦିନ ବେଲେ ତ ଟିକେ ଟିକେ ଡର ଡର ବି ଲାଗ୍ସି, ଜାନିଛ, ମତେ ଟିକେ ଡର ଲାଗ୍ସି ବୋଲିକରି ମୁଇଁ ଟିକେ ଡରକୁଡ଼ିଟା ଏ। ତ ବେଲେ ଛିନା ଜାଗାନେ ମତେ ଟିକେ ଡର ଲାଗ୍ସି ସତ୍ କହବାକେ ଗଲେ। ତ ସାହୁ ବାବୁ ଯେତେବେଳେ ନାଇଁ ବୋଇଲେ, ବେଲେ ମୁଇଁ ମନେ ମନେ ଭାବୁଥିଲି କାଣା କହିବି କାଁ, ଆରେ ତମେ ତ ଜାଣିନ, ଆରୁ ତମ ସ୍ତ୍ରୀ ହଉଛେ ଗୋଟେ ୟୁଟ୍ୟୁବର, ତାର୍ ହଉଛନ୍ 7000 ହେବାକେ ଯାଉଛନ୍ ତାର୍ ଫଲୋଅର୍ସ, ବେଲେ ତାର୍ ସବସ୍କ୍ରାଇବର। ତ ସେ ବୁଝବାର୍ ହିଁ ନାଇଁ ତାର୍ ସ୍ତ୍ରୀ ଗୋଟେ ୟୁଟ୍ୟୁବର ବୋଲିକରି। ତ ସେମାନେ ବୁଝସନ୍ ନା, ଯେନ୍ମାନଙ୍କର ହଜବେଣ୍ଡ ୱାଇଫ ଦୁଇ ଜଣ ଯାକ ୟୁଟ୍ୟୁବର ଥିସନ୍, ଯେନ୍ତା କି ଫର୍ ଏକ୍ଜାମ୍ପଲ୍ ରୂପା ପିଣ୍ଟୁ ଖୁସି ଏକ୍ସପ୍ରେସ୍ ଆଉ ଫର୍ ଏକ୍ଜାମ୍ପଲ୍ ସସ୍ମିତା ମିଶ୍ର। ତ ମାନେ ସେମାନଙ୍କର ଯୋଡ଼ି ଗୋଟେ ମାନେ ଖାସ୍ ଥିସି, ତାଙ୍କର ହଜବେଣ୍ଡ ୱାଇଫ ଛୁଆ ସମସ୍ତେ ୟୁଟ୍ୟୁବରେ ପୁରା କାଣା କହେସନ୍, କ୍ଲୋଜ୍। ଆଉ ଓଡ଼ିଆରେ ମୁଇଁ ଭାବୁଥିଲି ବୋଲେ ତ ମଗ୍ନ କାଣା ଗୋଟେ ଏନ୍ତା ଟାଇପ୍ର କହେସନ୍। ତ ପୁରା ସେମାନେ କ୍ଲୋଜ୍ ୟୁଟ୍ୟୁବରେ, ଆଉ ସମସ୍ତଙ୍କେ ସମସ୍ତେ ୟୁଟ୍ୟୁବର। ତ ସେନ୍ତା ସେ କେବେ ବି ବୁଝବାର୍ ନାଇଁ ଯେ ମୋର୍ ସ୍ତ୍ରୀ ଗୁଟେ ହଉଛେ ୟୁଟ୍ୟୁବର, ତାର୍ ହେଇଗଲେ ନା ଆସପାସ 7000 ସବସ୍କ୍ରାଇବର ବୋଲିକରି। ଆରେ ସେମାନଙ୍କୁ ଏବେ 7000 ଲୋକ୍ ଚିହ୍ନିଛନ୍ କେ କହ? ବାକି ମତେ 7000 ଲୋକ୍ ଚିହ୍ନି ସାରଲେ ନା, ବାକି ସେ ସେଟା ନାଇଁ ବୁଝବାର୍। କାଣା କରବ ଆଉ କହ? ମାନେ ସମସ୍ତେ କହେସନ୍ କି ବଢ଼ିଆ କଣ୍ଟେଣ୍ଟ ଆନବ ଦିଦି, ଆଉ ଭଲ୍ ଭଲ୍ କଣ୍ଟେଣ୍ଟ ଆନବ ଦିଦି ବୋଲିକରି। ବାକି ଗୁଟେ କଣ୍ଟେଣ୍ଟ ଲାଗି ହେଲେ ଗୁଟେ ଜାଗାକେ ଯିବାକେ ପଡ଼୍ସି, ସେନେ କିଛି ଭିଡ଼ିଓ କରବାକେ ପଡ଼୍ସି, ଆଉ ସେଟା ନିଜର ହଜବେଣ୍ଡ ଉପରେ ଡିପେଣ୍ଡ କରସି। ଯଦି ହଜବେଣ୍ଡ ସପୋର୍ଟ ନାଇଁ କଲେ ୱାଇଫ କେନ୍ ଆଡ଼ୁ କରିପାରବା କହ କିନି? ତ ସେନ୍ତା ସେ ମତେ ସପୋର୍ଟ କରସନ୍, ହେଲେ କିଛି ରିଲ୍ସ ଫିଲ୍ସ କରବି, ଟିକେ ବାହାରକେ ଯାଉଁ, ଏନ୍ତା କଲେ ନା ବିଲକୁଲ ସପୋର୍ଟ ନାଇଁ କରନ୍, ନାଇଁ ହିଁ ବୋଲସନ୍, ଆଉ କାଁ କରବ? ତ ସେଥିଲାଗି ଟ୍ରାଏ କରସି ଟିକେ ଘରେ ଘରେ କରବାର୍ ଲାଗି। ଆଉ ଘରେ କରବାର୍ ଲାଗି ଭଲ୍ ହିଁ ନାଇଁ ଲାଗେ, ବାହାରେ ଯଦି ଲୋକେସନରେ ଯଦି କିଛି କରବ ବେଲେ ଭଲ୍ ଲାଗ୍ସି କହ କିନି? ତ କାଣା କରବି ଆର୍ କହ? ସେ କେବେ ଜାନବେ କହିବି କି ମୁଇଁ ଗୁଟେ ୟୁଟ୍ୟୁବର ବୋଲିକରି? ଯେତେବେଳେ ମୋର୍ ଫାର୍ଷ୍ଟ ପେମେଣ୍ଟ ଆସବା କିନି, ସେଦିନ ସେ ନିଶ୍ଚୟ ଜାନବେ ଯେ ମୁଇଁ ହଁ ଗୁଟେ ୟୁଟ୍ୟୁବର, ଆଉ ମୋର୍ ବି କିଛି ପରିଚୟ ଅଛେ, ମତେ ବି 7-8 ହଜାର ଲୋକ୍ ଚିହ୍ନଲେ ନା ବୋଲିକରି। ତ ସେ ସେବେ ଜାନବେ ଯେବେ ମୋର୍ ଫାର୍ଷ୍ଟ ପେମେଣ୍ଟ ଆସବା। ଆଉ ଯେତେବେଳେ ମୋର୍ ପେମେଣ୍ଟ ଆସବା, ସେ ଟାଇମ୍କେ ତ ଆହୁରି ବି ମୋର୍ ପ୍ୟାରେ ପ୍ୟାରେ କ୍ୟୁଟ୍ କ୍ୟୁଟ୍ ସବସ୍କ୍ରାଇବର ମାନେ ହେଇଯାଇଥିବେ ନା। ଆଉ ଚାଲ ଫ୍ରେଣ୍ଡସ୍ ମାନେ, ମୋର୍ ହଜବେଣ୍ଡ ନାଇଁ ଗଲେ କାଁ ହେଲା, ମୁଇଁ ଏକଲା ଯିସି। କାଁ ଯେ ମୁଇଁ ବହୁତ ସାହସୀ ଏ, ମୁଇଁ ବିଲକୁଲ ନା ଡରେ, ଆଉ ଟେନସନ୍କେ ସାମ୍ନା କରବାର୍ ଲାଗି ବି ବିଲକୁଲ ନାଇଁ ଡରେ। ତ ଚାଲ ଦେଖାମା ଆମର୍ ବାରି ଟିକେ ଆଜି। ତ ଏତେ ଗରମ ଲାଗୁଛେ, କାଣା କହବି ଆପଣମାନଙ୍କୁ। କେହି ବି ନାଇଁ ନା, ତ ସେଥିଲାଗି ମତେ ଯିବାକେ ଇଚ୍ଛା ଲାଗ୍ସି। ଯେହେତୁ ରାସ୍ତାର ଘର, ଟିକେ ମୁଣ୍ଡରେ ଓଢ଼ଣା ଦେଇକରି ଯିବାକୁ ପଡ଼୍ସି। ଇ ଦୁଆରେ ତ ସ୍ନେକ୍ ଥିଲା ଛୋଟଟା। ଦେଖ, ଶାଶୁ ମା ଘରେ କେହି ନାହାନ୍ତି ଆଜି, ମା ଘରେ ଯେ ପୁରା ତାଲା ପଡ଼ିଛି। ତ ସେଥିଲାଗି ଛିନା ଛିନା ବି ଲାଗୁଛେ। ତ ଇଆଡ଼େ କରଲା ହେଇଛି, ବାହାର ଆଡ଼େ ଏଇଟା ଦେଖ କରଲା ହେଇଛି, କରଲା ଫଲୁଛି ବି। ବାକି ଆମେ ଯେହେତୁ ଶ୍ରାବଣ ମାସ, ତ ସେଥିଲାଗି ଆମେ ନାଇଁ ଖାଇବାର୍। ଆଉ ଏଇଟା ଗୋଟେ ଗଛ ଯେନ୍ଟା କି ମୁଇଁ ରଖିଥିଲି ସିଆଡ଼େ, ବାକି ଏବେ ନେଇ ଆସିଛେ, ଇଆଡ଼େ ରଖିଦେଇଛେ, ଦେଖିପାରୁଥିବ। ତ ଇ ଗଛ ଲଗାଲେ ନା ବାସ୍ତୁ ଦୋଷ ଦୂର ହେସି ବଲସନ୍। ଆଉ ଇ ଗଛ ଦେଖ, ତ କହେସନ୍ କି ଇ ଗଛ ଲଗାବ ବେଲେ ବାସ୍ତୁ ଦୋଷ ଦୂର ହେସି ବୋଲିକରି। ଗୋଟେ ପତ୍ର ଅଛେ, ବାକି ଦେଖ ଫୁଲ ଫୁଲ ଟାଇପ୍ର। ଆଉ ଏଇଟା ହଉଛେ ଗୋଟେ ପଦ୍ମ ଫୁଲ ଟାଇପ୍ର ମାନେ ଗଛ, ସେ ଟାଇପ୍‌ର ପାଣିରେ ହିଁ ବଞ୍ଚସି, ମାଟିରେ ନୁହଁ। ତ ଏଟା ମାଟି ଅଛେ ଯେତ୍‌କି, ପାଣି ବି ଅଛେ ସେତ୍‌କି। ତ ତାକେ ପାଣି ଦିଆ ହେସି। ଆଉ ଏଟା ଦେଖ, ପୁରା ଫୁଲ ଭଳିଆ ଗଛ, ମାନେ ଏଇଟା ଫୁଲ ଭଳିଆ ଦେଖାଯାଉଛି, ଦେଖିପାରୁଥିବ ତାର ପତ୍ରଟା ପୁରା ସବୁଆଡ଼େ ଫୁଲ ଭଳିଆ ଦେଖାଯାଉଛି ଆଉ ବହୁତ ବଢ଼ିଆ ବି ଲାଗ୍‌ସି। ଆଉ ଏଇ ଗଛଟା ଦେଖିଛ କି ନି ଯେ ସମସ୍ତେ କମେଣ୍ଟ ବକ୍ସରେ କହବ ମତେ। ଏଟା ମୋର୍ ମା ମାନେ ସେ ଯେତେବେଳେ ମୋର୍ ମାମୁଁ ଘର ଗାଁ ଯାଇଥିଲେ, ତ ଏଟା ମୋର୍ ମାଇଁ ଘରୁ ଆନିଥିଲେ, ବସ୍ ଚାରିଟା ଆନିଥିଲେ। ଚାରିଟାରୁ ମୋର୍ ମା ଆନିଥିଲେ, ନା, ନା, ଛଅଟା ଆନିଥିଲେ। ମୋର୍ ମା ଆନିଥିଲେ ଦୁଇଟା ଆଉ ଆମେ ଆନିଥିଲୁ ଚାରିଟା। ତ ମୁଇଁ ମୋର୍ ଗେଟ୍ ପାଖେ ରଖିଥିଲି, ଇ ବାଲ୍ଟିରେ ଦୁଇଟା ଲଗେଇଥିଲି ଆଉ ଏଟା ମାକେ ଦେଇଥିଲି ଦୁଇଟା। ତ ଏବେ ସିଆଡ଼େ ବେଶୀ ଖରା ହେଲା ନା କି ନି, ଖରା ଦିନରେ, ତ ସେଥିଲାଗି ସେଟା ମରିଗଲା ପୁରା ହେଲା, ତ ଆନିକିନା ଏଇନେ ରଖିଦେଲି। ବାକି ଏବେ ବର୍ଷା ଦିନ ହେଇଗଲା ନା, ଗୋଟେ ବାଲ୍ଟି ନେଇକରି ଆମର ଗେଟ୍ ପାଖେ ରଖବି। ଇଟା ହଉଛେ ବାସ୍ତୁଦୋଷ ଦୂର କରସି ବୋଲସନ୍ ବୋଲେ, ତ ମୁଇଁ ଯାହା ଶୁଣିଛେ। ତ ଆପଣମାନେ ଯଦି ଜାଣିଛନ୍ ଇତାର ବିଷୟରେ, ମତେ କମେଣ୍ଟ ବକ୍ସରେ ନିଶ୍ଚୟ କହବେ। ଆଉ ନା ତ ମୁଇଁ ଜାଣିନି ଇତାର, ନା ହେଲେ କହିଥିତି। ଯଦି ତମେମାନେ ନା ଜାଣିଛ, ନିଶ୍ଚୟ ମତେ କମେଣ୍ଟ ବକ୍ସରେ କହବ। ତ ଇନେ ଆମେ ଗାଧସୁଁ, ଯେତେବେଳେ ବାଥରୁମରେ ଗାଧବାର ମନ ନାଇଁ ଥିବା ନା, ତ ସେତେବେଳେ ଇନେ ଗାଧସି ମୁଇଁ ଆସିକରି ବାହାରେ ଆରାମସେ। ଆଉ ସେଟା ଆମର ଗେଟ୍, ସିଆଡ଼ୁ ଆସିକରି ଇନେ ସବୁ ବାଇକ୍ ରଖସନ୍। ଆଉ ବାଇକ୍ ବେଲେ ଆମର ତିନିଟା ବାଇକ୍ ରଖା ହେସି। ଆଉ ଏଟା ଦେଖ, ଇନେ ଗାଧସୁଁ ଆରାମସେ, ଯେବେ ଖୁଲା ମେଲାରେ ଗାଧବାର୍ ଲାଗି ମନ ଲାଗ୍‌ସି। ଆଉ ସବୁ ପାଇପ୍ ଯାଇଛି ପାଣି, ଇଆଡ଼ୁ ହିଁ ଆମର ପାଣି ଯାଏସି ଆମର ସିଣ୍ଟେକ୍ସକେ ବୋଲେ ତ, ଇ ବୋରିଂରୁ ହିଁ, ଯେନ୍ତା କି ଇ ବୋରିଂରୁ ହିଁ ପାଣି ଯାଏସି। ଆଉ ଇନେ ଅଛେ ତାର ସୁଇଚ୍, ତ ଇନୁ ଆମେ ସୁଇଚ୍ ଦେଲେ ଆମର ସିଣ୍ଟେକ୍ସକେ ପାଣି ଯାଏସି। ଯେନ୍ ଦିନୁ ଇଆଡ଼େ ସାପ ବାହାରିଲା ନା, ମତେ ସତରେ ଇଆଡ଼େ ଆସିଲେ ନା ବହୁତ ଡର ଲାଗ୍‌ସି, ବହୁତ। ଆଉ ଫୁଲ ତୋଳି ନାଇଁ ଆସବାର୍ ନା ତ ନେଇ ବି ଆସବାର୍ ନା ବୋଲ। ଆଉ ପାନ ପତ୍ର ତ ଯାହା ହେଇଛି ଯେ କାଣା କହେବି ଆଉ ଆପଣମାନଙ୍କୁ। ପାଇପ୍ ଖାଲି ଅଛେ ତଳେ, ଏଟା ସିମେଣ୍ଟ କରାହେଇଛେ ସବୁ। ବାକି ସାପ ଆସଲା ଦିନ ମତେ ବହୁତ ଡର ଲାଗ୍‌ସି। ପାନ ପତ୍ର ଦେଖେଇ ଦଉଛେ କେତେ ହେଇଛେ, ଆଉ ଏବେ ବ୍ୟାକ୍ କ୍ୟାମେରାରେ ଆପଣମାନଙ୍କୁ ଦେଖାସି। ଏଟା ଦେଖ ପାନ ପତ୍ର, କେତେ ସାରା ପାନ ପତ୍ର। ଇ ଭିତରେ ସାପ ଥିଲେ ହେଲେ ଦିଶବା କେଁ କହ, କେତେ ସାରା ପାନ ପତ୍ର ହେଇଛେ। ଇ ପାନ ପତ୍ରଟା ବି ମୁଇଁ ଆଣିଥିଲି, ଟିକେ ଆଣିଥିଲି, ଇନେ ଲଗେଇଥିଲି, ଆଉ ଟିକେ ସେ ଭିତର ଆଡ଼େ ଲଗେଇଥିଲି। ତ ଏଇଟା କେତେ ଆଡ଼େ ଫେଲି ଗଲା ନା ଦେଖ। ଆଗକୁ ଚାଲ, ଦେଖଉଛେ। ତ ଆପଣମାନଙ୍କୁ ଭାବିଥିଲି କି ବହୁତ ଦିନ ଆମର ବାରି ଦେଖାବି ବୋଲିକରି, ବାକି ଦେଖେଇ ନାଇଁ ପାରୁଥି। ଆଜି ମିଳିଗଲା ସୁଯୋଗ, ଯେହେତୁ ମୋର ପିରିୟଡ଼ ଟାଇମ୍ ଚାଲିଛେ, ସେଥିଲାଗି ମତେ ନା କିଛି ବି କାମ କରବା ଲାଗି ନାଇଁ ନା, ତ ସେଥିଲାଗି ଚାଲ ଆମର ବାରି ଟିକେ ଦେଖେଇ ଦେସି ବୋଇଲେ ଆଉ ଆରାମସେ ଦେଖେଇ ଦଉଛେ। ତ ଦେଖ, ଏବେ ପୂଜା ନାଇଁ କରବାର ବୋଲିକରି କେତେ ସାରା ମନ୍ଦାର ଫୁଲ ଫୁଟୁଛେ। ତାର ସଙ୍ଗେ ଏଇଟା ହଉଛେ କନିଆରୀ ଫୁଲ, ଆଉ ବହୁତ ସାରା ଫୁଲ ଗଛ ଏଇନେ ଅଛେ, ଯେନ୍ଟା କି ଏଇଟା ସବୁ ହଉଛେ ରୋଜର ଗଛ। ବାକି ଯେହେତୁ ମୁଇଁ କିଣି କିଣି କରି ଏଇଟା ସବୁ ଲଗେଇଛେ, ଆମର ସେନୁ କିଣି ଆନିଛେ। ବାକି ବର୍ଷା ଦିନ ହେଲା, ଆଉ ଏଇଟା 2 ବର୍ଷ ଫୁଟୁଥିଲା, ହେଁ, ବହୁତ ସାରା। ଆଉ ଏଇ 2 ବର୍ଷ ସରଲା ପରେ ଏବେ ନାଇଁ ଫୁଟବା ନା, ଗୁଟେ ଗୁଟେ କେବେ କେବେ କଢ଼ ଦଉଛେ, କେବେ କେବେ ଫୁଟୁଛେ। ଏଇ କିଣି ଆନଲା ଗଛ ସବୁ ଏନ୍ତା। ଆଉ ଯେନ୍ଟା ନ୍ୟାଚୁରାଲି ଗଛ, ମାନେ ଯେନ୍ଟା ଦେଶୀ ଗଛ, ସେଟା ସବୁଦିନେ ଫୁଟସି। ତ ଏଇଟା ଦେଖିଲ ଛୋଟ ଟଗର ଗଛ, ଆଉ ଏଇଟା ବଡ଼ ଟଗର ଗଛ ବି ଅଛେ ଆମର ଇନେ। ବାରିନେ ବହୁତ ସାରା ଫୁଲ ଗଛ ଅଛେ। ଆଉ ଏଇଟା ହଉଛେ ସପୁରୀ ଗଛ, ଗୋଟେ ଛୋଟଟା, ଗୋଟେ ବଡ଼ଟା। ପୁଅ ଜିଉଁତା ବେଲକେ ଆନିଥିଲି, ତ ଦ୍ୱିତୀୟା ଓଷା ଯେନ୍ଟା, ତ ସେ ଟାଇମରେ ନା ସପୁରୀରେ ତାର ଯେନ୍ ତାର ସାମ୍ନାରେ ନାଇଁ ଥିସି କେଁ ତାର ଚେର ଭଳିଆ ଗଛ, ତ ସେଟାକେ ଲଗେଇ ଦେଇଥିଲି। ତ ସେଟା ହେଇଯାଇଛେ ଦୁଇଟା ସପୁରୀ, ଫଲବା କିନି ଯେ ଦେଖମା ହେଁ। ଆଉ ଏଇଟା ହଉଛେ ଆମର ଦୁଇଟା ଲେମ୍ବୁ ଗଛ, ଉପରଟା ବଡ଼ ବଡ଼ଟା, ବହୁତ ସାରା ଲେମ୍ବୁ ବି ଫଲିଛେ। ଆଉ ଏଇଟା ହଉଛେ ବଡ଼ ଟଗର, ଏଇଟା ବି ଦୁଇଟା ଅଛେ ଭଲ ତ, ସାମ୍ନାରେ ଗୋଟେ ଅଛେ ଆଉ ଭିତର ସାଇଡ୍‌କେ ଗୋଟେ ଅଛେ। ଆଉ ଇନର ଫୁଲ ତ ମଉଳି ଯାଇଥିଲା, ବାକି ସେ ଭିତର ସାଇଡ୍‌ର ଫୁଲଟା ନା ସେ ପୁରା ତାଜା ଥିଲା। ମତେ ଯିବା ଲାଗି ନା ଟିକେ ଡର ଲାଗଲା, ଯେହେତୁ କେହି ବି ନାଇଁ ଥିଲେ, ଏରିଆଟା ପୁରା ଖାଲି ଥିଲା, ତ ସେଥିଲାଗି ମୁଇଁ ଟିକେ ସାହସୀ ହେସି ସିନା, ବାକି ଭିତରେ ଟିକେ ଡର ତ ଥିସି ନା। ତ ସେନେ ଦେଖ କେତେ ବଡ଼ ମାନେ ଟଗର ଗୋଟେ ଫୁଟିଛେ। ଆଉ ଏଇଟା ଦେଖ ଅମୃତଭଣ୍ଡା ଗଛ, ଯେତେବେଳେ ଆପଣଙ୍କୁ ଦେଖାସି ବୋଇଲି ପୁରା ବ୍ଲାକ୍ ହେଇଯାଉଥାଏ, ତ ସେଥିଲାଗି ଦୁଇଥର ମୁଇଁ ଟ୍ୟାପ୍ ଟ୍ୟାପ୍ କରି କରି ଆପଣଙ୍କୁ ଦେଖେଇଛେ କେତେ ସାରା ଅମୃତଭଣ୍ଡା ଫଳିଛେ, ଦେଖିପାରୁଛ ତ। ଆଉ ମତେ ନା ପାଚଲାଟା ଭଲ ଲାଗ୍ସି, କଞ୍ଚା ଅମୃତଭଣ୍ଡା ବିଲକୁଲ ଭଲ ନାଇଁ ଲାଗେ। ଆଉ ତାର ସଙ୍ଗେ ଦେଖ ଗଛଟା ବି କେତେ ବଢ଼ିଆ ବଡ଼ ବଡ଼ ହେଇଛେ। ଆଉ କାଣା କହେବି ଆପଣମାନଙ୍କୁ, ବାରିଟା ଦେଖେଇମି ବୋଲିକରି ଭାବିଥିଲି ତ ଦେଖେଇଲି। ଇଟା ହଉଛେ ହଳଦୀ ଗଛ, ହଳଦୀ ବି ମୁଇଁ ଆନିକରି ହିଁ ଲଗେଇଛେ। ସବୁ କିଛି ଯାହା ବି ଗଛ ଅଛେ, ଖାଲି ଲେମ୍ବୁ ଗଛ ଆଉ ମାନେ ଅମୃତଭଣ୍ଡା ଗଛକେ ଛାଡ଼ିଦେଲେ ବାକି ସବୁ ମୁଇଁ ଆନିକରି ଲଗେଇଛେ। ଆଉ ସେ ବଡ଼ ଟଗର ଯେନ୍ଟା ସେଟା ଦାଦା ଆନିକରି ଲଗେଇଥିଲେ ବୋଲ ତ। ଆଉ ତାପରେ କାଣା କହେବି ଆପଣମାନଙ୍କୁ, ଚାଲ ଆଉ ଦେଖାସି କାଣା କାଣା ଭିତରକେ। ବହୁତ ସତର୍କ, ମାନେ ସତର୍କତାର ସହିତ ଭିତରକେ ଯାଉଥିଲେ। ଆଉ ଏଇଟା ଦେଖ ୟେଲୋ ରୋଜ ଗୁଟେ କଢ଼ ଦେଇଛେ। ଆଉ ଗୁଟେ ଅଧେ ଯେନ୍ଟା ଯଦି ରୋଜ ଫୁଟିଥିବା ବେଲେ ଆନିକରି ଆମେ ସାଇ ବାବାକେ ଲଗାସୁଁ। ଯେହେତୁ ମୋର୍ ସାଇ ବାବାଙ୍କୁ ରୋଜ୍ ବହୁତ ପସନ୍ଦ, ତ ସେଥିଲାଗି। ତ ଏଇଟା ଦେଖ, ବାରିକେ କେନ୍ତା ସଫା କରି ପକେଇଛନ୍, ଗୁଟେ ବି ଘାସ ନି ନା, ଗୁଟେ ବି ଘାସ ନି ନା। ସବୁ ବାବା ସଣ୍ଡେ ଦିନ ସଫା କରସନ୍, ସ୍କୁଲ ଛୁଟି ଥିସି କିନି ସେଦିନ। ତ ସଣ୍ଡେ ଦିନ ଏଇଟା ସବୁ ସଫା କରିଥିଲେ, ଗୁଟେ ବି ମାନେ କଚରା ନାଇଁ ରଖିଥି, ସାପ ଭୟରେ ଆମର ବାରିକେ ସବୁବେଲେ ସଫା କରା ହଉଛେ। ତ ସେଟା ଦେଖଲ, ମାଖନ ଗଛ ଅଛେ ଦୁଇ ତିନିଟା ଡିର୍, ଆରୁ ମୋର ଆଡ଼େ ବି ଅଛେ। ଆଉ ଯେନ୍ ବ୍ଲୁ କଲର ଘର ସାମ୍ନାରେ ନାଇଁ ଦିଶୁଛେ, ସ୍କାଏ ବ୍ଲୁ, ସେଟା ହଉଛେ ଆମର ଘର, ବାରିଆଡୁ ପୁରା ସିଧାରେ ଦିଶସି। ଆଉ ଏଇଟା ଦେଖ, କଞ୍ଚା ଲଙ୍କା ଗଛ ମାନେ କେତେ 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 ସାରା ହେଇଛେ, ବହୁତ ସାରା ଫଲୁଛେ, ପୁରା କେଜି କେଜି ଫଲୁଛେ। ଆଉ ଏଇଟା ଗୋଟେ ଫୁଲ ଯେନ୍ଟା କି ପୂଜାରେ ନାଇଁ ଲାଗେ, ମୁଇଁ ତ ପୂଜାରେ ନାଇଁ ଲଗାଏ, ଆଉ କହେସନ୍ କି ପୂଜାରେ ନାଇଁ ଲାଗେ ବୋଲିକରି, ବାକି କଳସ ଗୋଡ଼ରେ ବାଟେ ଦେସି, ଭଲ୍ ଦେଖାଯାଏସି, ସୁନ୍ଦର ଲାଗ୍ସି। ଆଉ ଇ ଫୁଲର ନାଁ କାଣା ଯେ ମୁଇଁ ଜାନେ ନାଇଁ ବୋଲ ତ, ଯଦି ଜାନିଥିଲେ ଆପଣଙ୍କୁ ନିଶ୍ଚୟ କହିଥିତି। ଆଉ ଇଟା ହଉଛେ ମୋର ଫେଭରେଟ୍ ରଜନୀଗନ୍ଧା, ତ ଗୁଟେ ଫୁଟିଥିଲା ଆଉ ତୁଲିକିନା ଖୁଚି ପକେଇଥିତି, ବାକି ପିରିୟଡ଼ ଟାଇମ୍ ନେ ଫୁଲ ନାଇଁ ଲଗନ୍ କହେସନ୍, ତ ସେଥିଲାଗି ନାଇଁ ତୁଲି ମୁଇଁ। ଆଉ ତୁଲବା ଲାଗି ବି ମନା କରସନ୍ କିନି, ତ ସେଥିଲାଗି ତୁଲଲେ ବି ଭଲ୍ ନାଇଁ ସେ। ହଁ, ସେଥିଲାଗି ନାଇଁ ତୁଲି, ନାଇଁ ହେଲେ ତ ମୋର ରଜନୀଗନ୍ଧା ନା ବହୁତ ବହୁତ ଫେଭରେଟ୍। ସେ ଗୁଟେ କା ଆନିକରି ଆଗ ଲଗେଇଥିତି ମୋର ବାଲେ। ଆଉ ବହୁତ ସାରା ଫୁଟଲା ବୋଲ ତ, ଖରା ଦିନେ ବି ଫୁଟଲା, ବାକି ବର୍ଷା ଦିନେ ବେଶୀ ନାଇଁ ଫୁଟବା ନା, ଗୁଟେ ଦୁଇଟା ଫୁଟୁଛେ। ଆଉ ଆପଣଙ୍କୁ କହିଥିଲି ନା ଦେଖାବି ବୋଲିକରି, ତ ସେଥିଲାଗି ମୁଇଁ ଇଟା ଦେଖଉଛେ। ଆଉ ସମସ୍ତଙ୍କର ମାନେ ବାରିରେ ଗଛ ଲତା ଥିସି, ସମସ୍ତଙ୍କୁ ଭଲ୍ ଲାଗ୍ସି। ଆଉ ମତେ ତ ଦେଖ, ଆମକୁ ମାନେ କିଣି ଆନଲେ କିଛି ନାଇଁ ମିଲବା, ସବୁ ମିଲୁଛେ, ବାକି ଲଗେଇକିନା ଘରେ ଯେନ୍ଟା ମିଲୁଛେ ସେଟା ବହୁତ ବଡ଼ କଥା। ତ ଇଟା ଦେଖି ପାରୁଥିବ, ଇଟା ହଉଛେ କାଞ୍ଚନ ଫୁଲ ଗଛ। ସମସ୍ତେ କୁଲେର ଶାଗ, କୁଲେର ଶାଗ ବୋଲସନ୍, ବାକି ଇଟା ହଉଛେ କାଞ୍ଚନ ଗଛ। ଯାର ଯାର ଘରେ ଥିବା ସେମାନେ ଜାନବ, ଇଟା କାଞ୍ଚନ ଫୁଲ। ଯେନ୍ଟା ମୁଇଁ ଭିଡିଓରେ ପଚରେଇଥିଲି ନା, ଇ ଫୁଲର ନାଁ କହ ବୋଲିକରି, ତ କାଞ୍ଚନ ଫୁଲ ଇଟା ଜଗନ୍ନାଥ ଠାକୁରଙ୍କର ପ୍ରିୟ ପୁଷ୍ପ ହଉଛେ କାଞ୍ଚନ ପୁଷ୍ପ। ତ ଇଟା ଆମ ଘରେ ଗଛ ଅଛେ, ଇଟା ବି ମୁଇଁ ଆନିକରି ଲଗେଇଥିଲି। ମୁଇଁ ଯେତେବେଳେ ବାହା ହେଇକିନା ଆସିଲି ନା, ଖାଲି ଟଗର ଗଛ ଗୋଟେ ଥିଲା, ଯେନ୍ଟା ଛୋଟ ଟଗର, ଆଉ ସେଟା ବି କୁଟି ଦେଇଥିଲେ ବାହାଘର ଟାଇମରେ। ଆଉ ତାପରେ ସେଟା ହେଲା, ସେଟା ପରେ ପୂଜା କଲୁ ବୋଲ ତ ଟଗର ଫୁଲ। ବାକି ମୁଇଁ ଆସିଲା ପରେ ନା ଧୀରେ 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 ଗୋଟେ ଗୋଟେ ଗଛ ଆନି ଆନି କରି ଲଗାଲି। ଆଉ ଏଟା କଞ୍ଚା ଲଙ୍କା ଶାଶୁ ମା, ମାନେ ଆମର ସାହୁ ବାବୁ କେନୁ ପଲା ଆନିଥିଲେ, ତ ସେଟା ଜଗେଇଛନ୍ ଶାଶୁ ମା, ତ ବହୁତ ସାରା ଫଲୁଛେ, ମାନେ କେଜି କେଜି ଫଲୁଛେ। ଆଉ ଆମେ କଞ୍ଚା ଲଙ୍କା ସତ୍ କହବାକେ ଗଲେ ନାଇଁ କିଣବାର୍ ନା, କେନ୍ସି ପରିବା ନାଇଁ ମିଲେ କେ କହ, ସବୁ ତ ପଇସା ଦେଲେ ମିଲୁଛେ। ବାକି ଏଇଟା ଘରେ ଯେନ୍ଟା ହେସି ନା, ସତରେ ବହୁତ ଖୁସି ଲାଗ୍ସି। ତ ଆପଣମାନେ ବି ଯଦି ଜାଗା ଅଛେ ନା, ଟିକେ ଟିକେ ଏନ୍ତା ପ୍ଲାଣ୍ଟ ଲଗନ୍, ବହୁତ ବହୁତ ଭଲ୍। ଗଛ ରୋପଲେ ତ ମାନେ ଗଛ ଜଗାବ ବେଲେ ବହୁତ ଭଲ୍ ଲାଗ୍ସି, ନିଜକେ ଶାନ୍ତି ଲାଗ୍ସି, ଯଦି ଯେତେବେଳେ ଖାଲି ଟାଇମ୍ ନେ ଟିକେ ବୁଲବ ବେଲେ। ଆଉ ତାର୍ ସଙ୍ଗେ ସଙ୍ଗେ ସେନୁ ଯଦି କିଛି ବି ପରିବା ମିଲଲା ନା, ତ ବହୁତ ଖୁସି ଲାଗ୍ସି। ତ ସେଥିଲାଗି ମତେ ନା ଗଛ ଲଗାବାର୍ ଲାଗି ବହୁତ ଭଲ୍ ଲାଗ୍ସି। ମୋର୍ ମାଙ୍କୁ ବି ଗଛ ଲଗାବାର୍ ଲାଗି ଭଲ୍ ଲାଗ୍ସି, ମତେ ବି ଗଛ ଲଗାବାର୍ ଲାଗି ଭଲ୍ ଲାଗ୍ସି। ଏଇଟା ଦେଖ, ଗ୍ରୀନ୍ ଲଙ୍କା ଦେଖେଇଥିଲି, ଏଇଟା ଗୋଟେ କଳା କଲରର ଲଙ୍କା। ଏଇଟା ବି ମୁଇଁ ମୋର୍ ମା ଘରୁ ହିଁ ମଞ୍ଜି ଆନିକରି ଏଇନେ ମାନେ ଦେଇଥିଲି ଶାଶୁ ମାଙ୍କୁ, ସେ ପକେଇଛନ୍। ଆଉ ଦେଖ, ଇ ଫୁଲ ହଉଛେ କାଞ୍ଚନ ଫୁଲ। ତ ଆଉ କାଣା କହିବି ଆପଣମାନଙ୍କୁ, ଏନ୍ତା ବାରି ଦେଖାମି ବୋଲିକରି କହିଥିଲି ବୋଲିକରି ଦେଖେଇ ଦଉଛେଁ। ତ ସବୁଆଡ଼େ ଦେଖ, ଭିଉ ଏନ୍ତା ଅଛେ। ଇନେ ଆସିକରି ମୁଇଁ ରିଲ୍ସ ଟିକେ ଟିକେ ବନାମି ବଲସି ଯେ, ଆମର ସାହୁ ବାବୁ ବେଲେ ମୋର୍ ପତିଦେବ ନାଇଁ ବଲସନ୍। ମତେ କିଏ ଗୋଟେ କରିଦେଲେ ସିନା ମୁଇଁ ବନାମି ନା, ନାଇଁ ହେଲେ ଥୋଡ଼ି ନା ଏକଲା ବନାମି। ଆଉ ଷ୍ଟାଣ୍ଡ ଆନିକିନା ଇନେ ବନାବାଟା ତ ପସିବଲ୍ ନୁହଁ। ତ ସେଥିଲାଗି ନା ମୁଇଁ ନାଇଁ କରିପାରେ। ବାକି କେତେ ବଢ଼ିଆ ଲୋକେସନ୍ ଅଛେ କି ନି କହ, ଭିଡିଓ କରବ ବେଲେ। ତ ଭାବିଛେ କି କର୍ମା ଆରୁ ଗୋଟେ ଗୋଟେ ରିଲ୍ସ, ତ ସାହୁ ବାବୁକେ କହେବି ଆଉ ତାପରେ କରବି। ତ ଦେଖ, ଏଇଟା ଆମର ଏତେ ସବୁ ଗଛ ଲାଗିଛେ। ଆଉ ରୋଜ୍ ସତରେ ନା, କିଣଲା ରୋଜ୍ କେବେ ନାଇଁ ଲଗାବ, 2 ବର୍ଷ ଫୁଟସି ଆଉ ବିଲକୁଲ ନା ଫୁଟେ। ତ କାଣା କରବ, ଏତେ ଏତେ ଟଙ୍କା ଦେଇକରି ଶହେ ଶହେ ଗୋଟେ, ମାନେ ଗୋଟେ ଗୋଟେ ରୋଜ୍ ଗଛକେ, ଗୋଲାପ ଗଛକେ ମୁଇଁ ଶହେ ଶହେ ଟଙ୍କା ଦେଇକରି ଆଣିଥିଲି। ବାକି କାଣା ହେଲା ନା, 2 ବର୍ଷ ଫୁଟଲା ଆଉ ଗଲା। ତ ଦେଖ, ଆମର ଏତେ ସବୁ ଗଛ ଅଛେ। ଆମ ବାରି ବୁଲା ଆଉ ଯେତ୍କି ଅଛେ ସେତ୍କି ଦେଖେଇଦେଲି ଆପଣମାନଙ୍କୁ। ବାସ୍, ମା ଏଇଟା ଗୋଲାପ ଗଛ ଇଆଡ଼େ ସିଆଡ଼େ ରଖିଛନ୍ ଯେ ଶାଢ଼ୀରେ ସବୁ ଲାଗ୍ବା। ତ ଦେଖିପାରୁଛ, ସବୁ ଆମର ବାରି ଏନ୍ତା କରି ଅଛେ। ଆଉ କାଣା ଦେଖାମି, ଏବେ ତ ସିଜନରେ ବେଶୀ ଫୁଲ କିଛି ନାଇଁ ଫୁଟବା। ବସ୍ ମନ୍ଦାର, କନିଅର, ଟଗର, ବଡ଼ ଟଗର ଆଉ ଇଏ ଫୁଟୁଛେ ମ ରଜନୀଗନ୍ଧା, ତାର ସଙ୍ଗେ କାଞ୍ଚନ ଫୁଲ ଫୁଟୁଛେ। ଏତ୍କି ବସ୍ ଫୁଲ ଫୁଟୁଛେ, ଗୋଲାପ ଗୋଟେ ଦିଟା ଫୁଟୁଛେ। ଯେହେତୁ ବର୍ଷା ଦିନ ନା, ସବୁ ପୋକ ଜୋକର ଦିନ, ତ ସେଥିଲାଗି ଏତେ ନାଇଁ ଫୁଟେ। ତ ଏଇଟା ସବୁ ବାରି ମାନେ ସଫା କରାହେଇଛେ, ଘାସ ବୁଦା ଆଉ ରଖା ହେଇଛେ। ଆଉ ଗୋଟେ ମାନେ ଇଏ ଦେଖାବି, ଗଛ ଗୋଟେ ଦେଖାବି, ଯେନ୍ଟାକି ଲୁଚି ଯାଇଛେ। ସେଟା ମାନେ ବହୁତ ସାରା ଫୁଲ ଫୁଟସି, ବାକି ଏବେ କେନ୍ତା ହଁ ଫୁଟିଛି। ତ ଏଇ ଟଗର ଦେଖ, ଏଇଟା ହଉଛେ ମିଡିୟମ ସାଇଜ। ଗୁଟେ ଦେଖିଥିଲି ବଡ଼ ଟଗର, ଗୁଟେ ଛୋଟ ଛୋଟ ଟଗର, ଏଇଟା ହଉଛେ ମିଡିୟମ ସାଇଜର ଟଗର। ଏଇଟା ବି ମୁଇଁ ମୋର୍ ମା ଘରୁ ଏକା ଆନିଥିଲି ଡାଲ ବୋଲ ତ, ଆଉ ସେଟା ଜାଗି ଯାଇଛେ। ଆଉ ଗେଣ୍ଡୁ ଫୁଲର ପଲା ଥରେ ପକେଇଥିଲି, ଯେନ୍ଟାକି ବର୍ଷା ଲାଗି ଖରାପ ହେଇଗଲା। ଆଉ କେବେ ପକାମୁ କେଜାନେ, ନୂଆଖାଇ ପଲେଇ ଆସବା ନା ଏବେ ପାଖେ। ହେଲା, ଏଇଟା ଗୋଟେ ଟଗର, ବାକି ଫୁଟବାର ନାଇଁ। ଆଉ ଇ ଜାଗାରେ ନା ଆଗ ଗୋଟେ ଚୁଲି ଥିଲା ଇ ଜାଗାରେ, ତ ଆମେ ସେନେ ରୋଷେଇ କରୁ। ଯେତେବେଳେ ମାନେ ନୂଆଖାଇ ଆସବା କି ଘରକେ କିଏ କୁଣିଆ ଆସବେ, ବହୁତ ଲୋକ ହେବେ, ତ ଏ ଜାଗାରେ ରୋଷେଇ କରୁଥିଲୁ। ବାକି ସେ ଚୁଲି କାଣା ହେଇଗଲା ନା ଦେଖ, ଆଉ ହାଲତରେ ହେନେ ନା ରୋଷେଇ କରବାର ବେଲେ ଏ ସବୁ ଭାଙ୍ଗି ଭୁଙ୍ଗି କରି ଗଲା ନା, କିଏ ଚୁଲିରେ ଆଉ ରୋଷେଇ ନାଇଁ କରବାର୍ ନା। ନୂଆଖାଇ ଟାଇମ୍ରେ କରାଯାଏସି। ଆଉ ସବୁ ଫୁଲ୍କେ ଛୁଇଁବ, ମାନେ ପିରିୟଡ଼ ଟାଇମ୍ରେ, ବାସ୍ ମନ୍ଦାର ଫୁଲ୍କେ ଛାଡ଼ି କରି। ମନ୍ଦାର ଫୁଲ୍କେ ବିଲକୁଲ ଛୁଇଁବାର କଥା ହିଁ ନୁହଁ, ପିରିୟଡ଼ ଟାଇମ୍ରେ କେବେ ବି ନାଇଁ ଛୁଇଁବ। ତ ଏଇଟା ଦେଖ, ମନ୍ଦାର ଫୁଲ କେତେ ସାରା ଫୁଟିଛି। ତ ଚାଲ, ଦେଖଲ ତ ଆମର ବାରି, ଏବେ ଯିମା ଘରକେ। ପାନ୍ ପତ୍ର ଜାଗା ମତେ ସତରେ ଡର ଲାଗୁଛେ। କିଏ କିଏ ଖାଇବ ପାନ? କିଏ କିଏ ଖାଇବ ପାନ? ଆସ ଆମ ଘରେ। ଦେଖ କେତେ ସାରା ପାନ ପତ୍ର, ଏଇଟା ଦେଖ। ତ ଚାଲ ଯିମା ଏବେ ଆମେ। ଆଲୋ, ଆଲୋ, ଆଲୋ। କେତେ ସାରା ପାଇପ୍, ପାଇପ୍ରେ ସବୁ ପାଣି ଦିଆହେସି। ବାସ୍ ଏବେ ବର୍ଷା ଦିନ ବୋଲିକରି କେବେ ପାଣି ପୁଣା ନା ଦେବାର୍ ହେନ୍ତା ପଡୁଛେ। ଚାଲ ଏବେ ଯିମା। ଏକଲା ଲୋକକେ ଆସବାକେ ଡର ଲାଗୁଥିଲା, ବାକି ଆସିଗଲି ତ କିନି, ବହୁତ ସାହସୀ ଲୋକ। ଆଉ ଏଇଟା ହଉଛି ଆମ ଗାଡ଼ି, ଦେଖିପାରୁଥିବ, ନାଇଁ ମୋରଟା, ମୋ ଯୌତୁକ ଗାଡ଼ି ଆପାଚି। ଗେଟ୍ ଲଗେଇ ଦେଇଛନ୍ତି। ଆଉ ସେ ସାଇଡ଼୍ରେ ମୋର୍ ଶ୍ୱଶୁର ଘର ଗୁଟେ, ଆଉ ଏ ସ୍ଲାବ୍ ଘର ଯେନ୍ ଦେଖୁଛ, ସେଟା ଗୋଟେ ମୋର୍ ଶ୍ୱଶୁର ଘର ଗୁଟେ, ଆଉ ଆମ ଘର ଗୁଟେ। ତ ବହୁତ ଲୋକ୍ କହେସନ୍ କି, ବୋଲେ ଭିଡ଼ିଓରେ ଦେଖସନ୍ କି ଇଟା ଆପଣଙ୍କର ଘର କେଁ ବୋଲିକରି। ତ ନୁହେଁ, ଇଟା ଆମର୍ ଘର୍ ନାଇଁ ସେ। ଆଉ ଇଟା ତାଙ୍କର୍, ଇ ସାଇଡ଼୍ରେ ତାଙ୍କର୍ ସ୍ଲାବ୍ ଘର ଅଛେ, ଆମ ଘରକେ ଲାଗିକରି। ଇଟା ବାସ୍ ତାଙ୍କର୍ ରୋଷେଇ କରା ଘର, ତାଙ୍କର୍ ଫ୍ରଣ୍ଟ ସାଇଡ଼୍ରେ ବି ଅଛେ। ତ ଆମେ ଯେତେବେଲେ ଗାଁରେ ଅଛୁଁ, ତ କେନ୍ ଆଡ଼େ ବି ଯାଇ ନି ପାରୁ, ତ କାହା ଘରକେ ବି ନାଇଁ ଯିବାର୍, ବସ୍ ଯେନ୍ ଆଡ଼େ ବି ଯାଏସିଁ ତ ଆପଣଙ୍କୁ ଦେଖାସି। ତ ଯେହେତୁ ଏମାନଙ୍କର ବହୁତ ବଡ଼ ଫ୍ୟାମିଲି, ମୋର୍ ଶାଶୁଘର ଫ୍ୟାମିଲି, ତ ବହୁତ, ତିନିଟା ଶ୍ୱଶୁରଙ୍କର ପୁଅ, ଦେଢ଼ଶୁର ବହୁତ ସାରା, ତ ସେନ୍ତା। ତ ତାଙ୍କର ଘରକୁ ବି ଆମେ ଶ୍ୱଶୁର ହିଁ ବଲମୁ, ବେଲେ ତାଙ୍କର ମାନେ ପୁଅମାନଙ୍କୁ ଆମେ କାକା ଶ୍ୱଶୁର ବଲମୁ ବଲ ତ। ଆଉ ହେନ୍ତା ଆମର ସବୁ ରିଲେଟିଭ୍ସ ଏକା ଆମେ ପାଖେ ପାଖେ ଅଛୁ। ଆପଣଙ୍କୁ କେନ୍ ଆଡ଼େ ଯଦି ଯାଏତି ବେଲେ ଦେଖାତି, କେନ୍ ଆଡ଼େ ତ ଯାଏନି, ସେଥିଲାଗି ଦେଖାନି କାଁ କହବାରୁ। ତ ଆଜି ନା ବହୁତ ବହୁତ ଗରମ ଲାଗୁଛେ, ତାର ଭିତରେ ବି ମୁଇଁ ଆପଣଙ୍କୁ ଆମର ବାରି ଦେଖେଇଦେଲି। ଆଉ ସତରେ ମୁଇଁ ବହୁତ ଥକି ଗଲି, ମାନେ କିଛି କାମ ନାଇଁ କରି କରି ବି ବହୁତ ଥକି ଯାଇଛେ ଆଜି। ତ ଏଇଟା ଦେଖ, ଆମର ବାରି ନା ସେଇଟା, ଆପଣଙ୍କୁ ଯେନ୍ ଦେଖାଲି ବାରି ହଉଛି ସେଟା, ସିଆଡ଼ୁ ଏନକେ ପୁରା ଦିଶସି। ଆଉ ଏଇଟା ଆମର ବାଥରୁମ୍ ତ ପାଖେ ପାଖେ ଅଛେ। ଏଇନା ଛତୁ ଫୁଟୁଥିଲା, ଯେନ୍ଟା ଆପଣଙ୍କୁ ଦେଖେଇଥିଲି, ପାଳ ଗଦା ଥିଲା, ତ ସବୁ ପାଳ ଗଦା ଦେଇଦେଲେ ବୋଲେ ତ ପୁଆଲ ଯେନ୍ଟା, ଆଉ କିଛିଟା ଅଛେ, ତ ସେଥିଲାଗି କେବେ କେନ୍ତା ଫୁଟସି, ବାକି ନାଇଁ ଫୁଟବାର ନା ଏବେ। କିଛି ଦିନ, 2-3 ଦିନ ଫୁଟଲା, ଫୁଟୁ କି ନାଇଁ ଫୁଟୁ ଆମର କାଁ ଯାଇଛେ ବୋଲ। ଶ୍ରାବଣ ମାସ ଆମର ଆସଲା ନା, ଆମର ତ ଛତୁ ଖାବାର ନାଇଁ ନା। ନା ଗୋଟେ ମଜା କଥା କହିବି, ଯେନ୍ ମାନେ ନା ନାଇଁ ଜାନନ୍ କି ମୁଇଁ କିଛି ଭିଡ଼ିଓ ବନାସି କି କେନ୍ ଲାଇନ୍ରେ ମୁଇଁ କାମ କରୁଛେ, ଯେନ୍ତା କି ଆମର ଭିଡ଼ିଓ ବନାବାଟା ଗୋଟେ ଲାଇନ୍ରେ କାମ କରବାଟା କହେ କି ନି, ତ ଗୋଟେ ଜବ୍ ଏନ୍ତା ସମାନ ବୋଲ। ଯଦି ସାଲାରୀ ମିଲଲା ବେଲେ, ବଟ୍ ସାଲାରୀ ନାଇଁ ମିଲଲା ପତେ କେହି ବି ନାଇଁ ଜାନନ୍। ବାକି ଆମର ଗାଁରେ ବହୁତ ସାରା ୟୁଟ୍ୟୁବର ଅଛନ୍, ତ ସମସ୍ତେ ଜାନସନ୍, ବଟ୍ କିଛି ଲୋକ୍ ମାନେ ନାଇଁ ଜାନନ୍, ଯେନ୍ ମାନେ କି ମାନେ କିଛି ଲୋକ୍ କହେସନ୍ କି ତୋର କନିଆ ତ ସବୁବେଲେ ଫୋନ୍ ଧରିଥିସି ନା, ଏନ୍ତା ବୋଲସନ୍। ବାକି କାଁ କରବ, ସେ କାଣା କାଣା ସବୁ କରସି ଯେ ସେଟା ସେମାନେ ନାଇଁ ଜାନନ୍। ବାକି ଆମର ସାହୁ ବାବୁ ଯିଏ ବି କହେଲେ, ମାନେ ଫୋନ୍ ଧରିଥିସି କି କାଣା ଯଦି କହେବେ ବୋଲେ, ହଁ, ସେ ଭିଡ଼ିଓ କରସି, ସେ ଭିଡ଼ିଓ କରସି ବୋଲିକି ସାଙ୍ଗେ ସାଙ୍ଗେ କହିଦେବେ। ତ ସେଥିର୍ଲାଗି ମତେ କାହାର କିଛି ବି ଫରକ ନାଇଁ ପଡ଼େ। ଆଉ କାଣା କହେବି, ଯେନ୍ ମାନେ ଏଜେଡ୍ ପର୍ସନ୍ ମାନେ ସେମାନେ ହିଁ କହେବେ, ଯେନ୍ ମାନେ ୟଙ୍ଗ ଜେନେରେସନ୍ ମାନେ ସେମାନେ ତ ନାଇଁ କହନ୍, ସେମାନେ ତ ଆଜିକାଲି ଯୁଗର ଲୋକ, ସେମାନେ ତ ସବୁ ଜାନସନ୍ କହେ। ତ ହେନ୍ତା ଲୋକ ଥିଲେ ମୁଇଁ ଟିକେ ଫୋନ୍ ତଳେ କରିଦେସି, ଆଉ ନାହେଲେ ନର୍ମାଲ୍ ଥିସି। ଗୁଡ୍ ଇଭିନିଂ ଫ୍ରେଣ୍ଡସ୍ ମାନେ, ଦେଖ ମୁଇଁ ଇଭିନିଂ ଟାଇମ୍, ଇଟା ହଉଛେ ଇଭିନିଂର 7:30 ହେଲା ନା, 8 ବାଜବା ନା ବୋଲ ତ, ଆଉ ନାଇଟ୍ ହେବା ଲାଗି ଆସୁଛେ ନା, ଆଉ ମୁଇଁ ଫେସ୍ ଫେସ୍ କିଛି ବି ନାଇଁ ଧୋଇବାର, ବସ୍ ହେନ୍ତା ଆରାମସେ ଭିଡ଼ିଓ ଏଡ଼ିଟିଂ କଲି, ପବ୍ଲିଶ କଲି, ଆରାମସେ ଶୁଇଥିଲି। ଇତାର ସନେ, ତାର ସନେ, ତାର ସନେ, ତାର ସନେ, ସମସ୍ତଙ୍କର ସନେ ଟିକେ ଟିକେ ଫୋନ୍ରେ କଥା ହଉଥିଲି। ତାର ଭିତରେ ସାହୁ ବାବୁ ଦୋକାନୁ ଆସିକରି ପତ୍ରକୋବି ତରକାରୀ ବସେଇ କରି, ତାରପରେ ଆଉ ଗୋଟେ କାଣା କାମ କରୁଛନ୍, ସେଟା ଟିକେ ଦେଖାସି ଆପଣମାନଙ୍କୁ। ଯେହେତୁ ମାନେ ଇଥର ଦେଖଉଛେ ଆପଣମାନଙ୍କୁ ବୋଲିକରି, ମୋର୍ ପତିଦେବ କାଣା କାଣା କାମ କରୁଛନ୍, ସେଟା ବି ଆପଣମାନଙ୍କୁ ଟିକେ ଦେଖଉଛେ। ଅଲଗା ଦିନ ତ ସବୁଦିନ ମୋର୍ କାମ ଦେଖସ, ତ ଇଥର ତାକର୍ କାମ ଟିକେ ଦେଖ ଆଜି। ତ ଦେଖ, ଏଇଟା ମୋର୍ ହଜବେଣ୍ଡ ଏବେ କରୁଛନ୍ ରୁଟି। ହଜବେଣ୍ଡ ତ ନା ବୋଲେ ମୁଇଁ ବୋଲ ତ, ଆମର୍ ଟାଇଟେଲ ଯେହେତୁ ସାହୁ, ତ ସେଥିଲାଗି ମୁଇଁ ଯେବେଠୁ ବାହା ହେଲି ନା, ବାହା ହେଲା ପୂର୍ବରୁ ବି ମୁଇଁ ଫୋନରେ ହେଲେ ମାନେ କଥା ହେବି ଯେତେବେଳେ ବେଲେ ସାହୁ ବାବୁ ବୋଲେ, ତ ସେନ୍ତା ବାହାଘର ପରେ ବି ସାହୁ ବାବୁ ବୋଲସି, ନା ଗୋଟେ ଦେଇ ଦେଇଛେ ନା ବୋଲ ତ ସାହୁ ବାବୁ ବୋଲିକରି। ଲୋକ୍ ଥିଲେ ବି ମୁଇଁ ସାହୁ ବୋଲିକରି ଡାକସି, ବେଲେ ସାହୁ ବୋଲସି, ସାହୁ ବାବୁ ନାଇଁ ବୋଲେ। ତ ହେନ୍ତା ଘରେ ଘରେ ଥିଲେ ସାହୁ ବାବୁ ବୋଲସି, ଆଉ ନା ଦେଇ ଦେଇଛେ, ଆଉ ସମସ୍ତେ ବି ନୂଆ ନୂଆ ତାକୁ ଚିଡ଼ାଲେ ସାହୁ ବାବୁ ବୋଲିକରି। ବାକି କାଁ କରବ, ପରେ ପରେ ସମସ୍ତଙ୍କର ଅଭ୍ୟାସ ହେଇଗଲା। ତ ଏଇଟା ଦେଖ, ସେ ରୁଟି କରୁଛନ୍। ଆଉ ଏଇଟା ଷ୍ଟୁଡିଓ ବନ୍ଦ କରି କରି 8 ବଜାରେ ଆସଲେ ଆଉ ରୁଟି କରିଥିଲେ। ଆଉ ମାନେ ଗ୍ୟାସରେ ପତ୍ର କୋବି ତରକାରୀ ବସେଇଥିଲେ। ଆଉ ମୁଇଁ ନା ଥରେ ଥରେ ମାନେ ହସି ଦଉଛେ ସିନା, ମତେ ବହୁତ ଖରାପ ଲାଗ୍ସି। ଜଣେ ଅଲଗା କାମ କରି କରି ଆସିକରି ଘରର କାମ କରବାଟା ବହୁତ କଷ୍ଟର କଥା କି ନି? ଆମେ ଲେଡିଜ୍ ଲୋକମାନେ ସବୁଦିନ ରୋଷେଇ କରୁଛୁ, ଆମର ଅଭ୍ୟାସ ହେଇଯାଇଛି, ଆମକେ କିଛି ନାଇଁ ଲାଗେ। ବାକି ପୁଅ ପିଲାମାନେ କରବାଟା ସତରେ ବହୁତ କଷ୍ଟ କଥା। ଯାହା ଘରେ ମାନୁଛନ୍ ନା, ସତରେ ସେମାନେ ମାନେ ଯଦି ଲେଡିଜ୍ ଲୋକ ନାଇଁ ଥିବେ ନା, ବହୁତ କଷ୍ଟ। ବାକି ଆମ ଘରେ ଆପଣମାନେ କମେଣ୍ଟ ବକ୍ସରେ କହିବେ ଯେ ତମେ ତ ଦିଦି ବଡ଼ ଫ୍ୟାମିଲି ବଲସ, ଲେଡିଜ୍ ଲୋକ ଅଛନ୍ ତମ ଘରେ ବୋଲିକରି। ବାକି ହଁ, ଆମ ଘରେ ଲେଡିଜ୍ ଲୋକ ଅଛନ୍, ହେଲେ ଯାର କାମ ତ ତାକେ, ଆଉ କାର କାମକେ କିଏ କରୁଛେ କହ କି ନି? ତ ସେନ୍ତା ମତେ ବହୁତ ଟେନସନ୍ ବି ଲାଗ୍ସି ଯେ କାଁ ଯେ ପିରିୟଡ଼ ଟାଇମ୍ରେ ଏତେ ମାନସ ତମ ଘରେ ବୋଲିକରି ମୁଇଁ ଥରେ ଥରେ କଲ୍ କଲ୍ ବି ହେଇଯାଏସି। ବାକି କାଁ କରବ, ଯେନ୍ଟା ନିୟମ କାନୁନ ନୀତି ନିୟମ ଚାଲିଛେ ଏଇ ଘରେ, ତ ସେଟାକେ ନେଇକରି ଚଲବାକେ ପଡ଼ବା। ତ ସେଥିଲାଗି ସାହୁ ବାବୁ ସବୁ କାମ କରସନ୍ ପିରିୟଡ଼ ଟାଇମ୍ରେ ମୋର୍। ପିଟପିଟି ଅଛେ ଘରେ ଗଦା ଗଦା, ମେଲା ସଫା ନାଇଁ କରେ, ଛୁଆ ହେବାଟି। ନାଇଁ ପିଆ ମୁଇଁ। ମହାଲିଆ ଯିବା ହେ ଚାପିଥିଲେ କେତେ ମତେ ଲାଭ ଦେଇଥିତା ଏବେ। ଚା ବନେଇଦେଲେ, ବାକି ବଚଲାଟାକେ ରଖିଦେଇଛ। ଆଜି ନା ବହୁତ ଗରମ ଲାଗୁଛେ, ବହୁତ। ଆଉ ମୁଇଁ ପୁରା ନା ମୁଣ୍ଡ କୁଣ୍ଡେଇଛେ ନା ଫେସ୍ କ୍ଲିନ୍ କରିଛେ, କିଛି ନାଇଁ। ବସ୍ ସୋଫାରେ ଆରାମସେ ବସିଛେ, ଆଉ କିଛି ବି ନାଇଁ କରବା। ଆଉ ମାନେ ମୋର୍ କାମ ଯେନ୍ଟା ଭିଡ଼ିଓ ପୋଷ୍ଟ କରବାଟା, ତ ସେଟା କରି କରି ତାରପରେ ଫୋନରେ ଏଇଟା ତାର ସାଙ୍ଗେ କଥା ହେଇ ହେଇ ମୋର ଟାଇମ୍କେ ପାସ୍ କରିଦଉଛେ। ତାପରେ ଚା ବି ବନେଇ ମଗାଲି ସାହୁ ବାବୁକେ, ତାପରେ ଟୋଷ୍ଟ ବି ଖାଇଲି ସନ୍ଧ୍ୟା ଟାଇମ୍ରେ, ତାପରେ ନାଚଣା ଖାଇଲି, ସେତ୍କି ବସ୍। ଆଉ ଏବେ ରୁଟି ଖାଇମି। ଉଠ। ଏ ଜରି ରଖିଦେଇଥିବ। ତଲେ ପଡ଼ବା, ତଲେ ପଡ଼ବା। ସରଲା ନା କେ ଜରିଟା? ହେଁ? ହଁ? ସରଲା ନା ଜରିଟା? ଛଅଟା କର ହେଲା। ନାଇଁ, ଜରିଟା ସରଲା ନା କେ ବୋଲଛେ। ଆଚ୍ଛା, ଆଚ୍ଛା। ଜରି ଥୋ, ମୁଇଁ ହେଟା ଦେଇକରି ଇଟା ବେଲନା ପିଠା ଭରସି। କିଛି ଖରାପ ନାଇଁ ହୁଏ ବେଲନା ପିଠା, ଅଟା ବେଲନା ପିଠା। ସେଦିନ ମଇଦା ଏବେ ଦେଖିଥିଲି, କରଞ୍ଜା ବନେଇଥିଲି ତ ସେଟା ଲାଗିଛି, ସେଟା କହୁଛେ। ନାଇଁ ଥିବାରଟା ଆଜି। ତ ଏବେ ରୁଟି ସେକିବେ। ସବୁଦିନ ମୋର ରେସିପି ମାନେ ଦେଖସ, ଆଜି ସାହୁ ବାବୁଙ୍କରଟା ଟିକେ ଦେଖ। ମାସକୁ ଥରେ ସେ ସୁଯୋଗ ମିଲସି। ଧୁଇ ଆନିଦେବି କେଁ ବାହାରୁ? ତାୱା ଧୁଇ ଆନିଦେବି? ହାଁ? ଆଜି କରୁଛନ୍ତି ସାହୁ ବାବୁ ରୋଷେଇ। ଚାଲ ଟିକେ ଦେଖାମି। ପାପା ମାନେ ସାଇଡ୍କେ ରଖ। ତ ରଖ, ମାଜି ଦେମି ଏକା ସଙ୍ଗେ। ଖୁରି କିନା ମାଜି ମାଜି ଆଜି ମତେ ପାଗଲ କରିଦେଲେ ନା। ଦୁଇଟା ହେଲେ ଧୁଇ ଦିଅ, ଆର୍ ଦୁଇଟା ହେଲେ ଆର୍ ଧୁଇ ଦିଅ, ଆର୍ ଚାରିଟା ହେଲେ ଆର୍ ଧୁଇ ଦିଅ। କେତେ ଥର ମାଜଲି ନା ଆଜି ଜାନିଛ ତ? କେତେ ଥର ମାଜଲି ନା? ମୁଇଁ ନାଇଁ ମାଜେ କେବେ ବି ହେନ୍ତା କରି। ମୁଇଁ ସବୁ ବାସନକେ, ମାନେ ଯେତେ ରାନ୍ଧା ରୁନ୍ଧି କଲାଟା ସବୁକେ, ସକାଳୁ ଚା ପିଇବା ଠାରୁ ଆରମ୍ଭ କରି କରି ସନ୍ଧ୍ୟା 5 ବଜା ପତେ ଯେତେ ବି ବାସନ ହେବା, ମୁଇଁ ଏକା ସଙ୍ଗେ ସବୁକେ ମାଜସି। ଯଦି ଖରା କରୁଥିବା ବେଲେ ବୋଲେ, ଆଉ ଯଦି ବାଦଲ ଫାଦଲ କରୁଥିବା ବେଲେ ରାନ୍ଧି ରୁନ୍ଧା ସାରିଲେ ସକାଳ ଟିଫିନ୍ ଖାଇଲାଟା, ରାନ୍ଧଲାଟା ସବୁକେ ମିଶେଇ କରି ମାଜି ଦେସି। ଆଉ ଖରା ଦିନେ ପୁରା 5 ବାଜିଲେ ଏକା ମାଜସି ସକାଳରୁ ସନ୍ଧ୍ୟା ଯାଏ। ତ ଚାଲ, ରୁଟି ସେକା ଟିକେ ଦେଖେଇବି ଆପଣମାନଙ୍କୁ। ତ ଆପଣମାନେ ଭାବୁଥିବେ ଗୁଟେ ସାଙ୍ଗେ ଦୁଇଟା ଭିଡ଼ିଓ ବୋଲେ ଅଲଗା ଅଲଗା ଦିନଟା କା ବୋଲିକରି, ବାକି ଏଇଟା ନୁହେଁ, ଏଇଟା ମର୍ଣ୍ଣିଂରୁ ନାଇଟ୍ ପତେ ମୁଇଁ ଭିଡ଼ିଓ କରିଥିଲି। ବାକି ଭିଡ଼ିଓଟା ଯେହେତୁ ଲଙ୍ଗ ହେଇଗଲା, ମୁଇଁ 2 ଦିନ ତାକେ ମାନେ ପାର୍ଟ ପାର୍ଟ କରି କରି ଦେଇଦେଲି। ତ ଯେହେତୁ ମୋର ବସଲା ଟାଇମ୍ ଥିଲା ଆରାମସେ, ତ ସେଥିଲାଗି ମୁଇଁ ବହୁତ ଭିଡ଼ିଓ କରିନେଇଥିଲି। ତ ଏଇଟା ସାହୁ ବାବୁ ନା ତାଙ୍କର ରୋଷେଇ କଲାଟା ଭିଡ଼ିଓ ନାଇଁ କର, ନାଇଁ କର ବୋଲୁଥିଲେ, ବାକି ମୁଇଁ ଜବରଦସ୍ତି ହେଇକରି କରିଦେଲି। ମାନେ କହ, ଦେଖ, ମୋର କାମ କଲାଟା ତ ତମେ ମାନେ ସବୁଦିନ ଦେଖୁଛ, ଏବେ ସାହୁ ବାବୁଙ୍କର କାମ କଲାଟା ବି ଟିକେ ଦେଖ। ତ ରୁଟି ସେକିଥିଲେ, ବାକି ତରକାରୀ ତ ବହୁତ ଟେଷ୍ଟି ଲାଗୁଥିଲା, ବାକି ରୁଟି ବି ଭଲ ଥିଲା। ବାକି ରୁଟିରେ ଲୁଣ ଟିକେ ବି ନା ପକେଇଥି, ବସ୍ ମାନେ ଅଟା ଯେନ୍ ଚକଟି ଥିଲେ ନା, ଖାଲି ଅଟାକେ ଆନଲେ, ଚକଟି ଦେଲେ ଆଉ ରୁଟି କରିଦେଲେ। ମୁଇଁ ତ ଲୁଣ ଚିନି ଦୁଇଟା ପକେଇ କରି କରସି, ବାକି ସେ ଲୁଣ ପକେଇ ନାଇଥି କି ଚିନି ପକେଇ ନାଇଥି, କିଛି ପକେଇ ନାଇଥି। ପୁରା ସିଠା ସିଠା ଶିବରାତ୍ରର ରୁଟି ଏନ୍ତା ଲାଗୁଥିଲା, ବୋଲେ ପୁରା ଫିକା। ପୂଜା ପର୍ବାଣୀରେ ଯେନ୍ତା ଆମେ ସାଧା ରୁଟି ନାଇଁ ଖାଇସୁଁ କେତେ ସେନ୍ତା ଲାଗୁଥିଲା। ବାକି ବହୁତ ବଢ଼ିଆ ପରିଶ୍ରମ କରି କରି ମୋର୍ ଲାଗି ବନେଇଥିଲେ, ସେଥିଲାଗି ମୁଇଁ ଆରାମସେ ଚାରିପଟ ରୁଟି ଖାଇ ଦେଇଥିଲି। ତ ମତେ ବହୁତ ବହୁତ ଖୁସି ଲାଗ୍ସି ଜେନ୍ସ ମର୍ସନ୍ ମାନେ ରୋଷେଇ କରି କରି ଦେଲେ। ମାନେ ଦୁଃଖ ତ ଲାଗ୍ସି, ବାକି କରି କରି ଯେନ୍ ସ୍ନେହ ନାଇଁ ଦେସନ୍ କି, ତ ସେଥିଲାଗି ନା ବହୁତ ଖୁସି ଲାଗ୍ସି। ଆଉ ଏଇଟା ପୂଜାରୀ ନନା ଭଳିଆ ଗାମଛା ଗୋଟେ ଧରିଛନ୍, ଖାଲି କେତେବେଳେ ଗୋଡ଼େ ଚେପୁଛନ୍, କେତେବେଳେ କାନ୍ଧେ ପକଉଛନ୍। ଆଉ କାଣା କହବ, ତାଙ୍କର ରୋଷେଇ ନେ କେତେବେଳେ ଲୁଣ ନାଇଁ ଲାଗବାର୍, ସବୁବେଲେ ଅଲଣା। ବୋଲେ ସବୁବେଲେ ସେ ଅଲଣା ଟିକେ ଖାଏସନ୍ କି, ତ ସେଥିଲାଗି ସବୁବେଲେ କମ୍ ଲୁଣ ଲାଗୁଛେ। ଆଉ ମୁଇଁ ନୁନ୍ ଲଗେଇ ଲଗେଇ ଖାଉଛେ। କାଣା କହେବି ଆପଣମାନଙ୍କୁ, ଆଉ ସତରେ ନା, ଆପଣମାନଙ୍କର ଘରେ ବି ନୀତି ନିୟମ ଅଛେ କି ନି? ପିରିୟଡ଼ ଟାଇମ୍ରେ ଆପଣମାନେ ମାନେ ଅଲଗା ରହେସନ୍ କି ନି, ରୋଷେଇ କରସନ୍ କି ନି, ମତେ କମେଣ୍ଟ ବକ୍ସରେ ନିଶ୍ଚୟ କହବ। ଆଉ କମେଣ୍ଟ ବକ୍ସରେ ପ୍ଲିଜ୍ ବ୍ୟାଡ୍ କମେଣ୍ଟ ନାଇଁ ଦେବ। ମୁଇଁ ଯାହା ବି ରିଆଲିଟି ଥିସି ସବୁ ଦେଖାସି। ଆଉ କେବେ ବି ମୁଇଁ ଏନ୍ତା ପିରିୟଡ଼ ଟାଇମ୍ରେ ଭିଡ଼ିଓ କରି କରି କେବେ ସେୟାର ନାଇଁ କରିଥି, ବଟ୍ ମୁଇଁ ଇଥର ସେୟାର କରିଛେଁ। ମାନେ ଯାହା କିଛି ବି ୟୁଟ୍ୟୁବ୍ କହେସି, ତମର ରିଆଲିଟି ତମେ ଦେଖାଅ, ତମେ ଯାହା କିଛି ବି ରିଏଲ୍ ତମର ଲାଇଫରେ ଚାଲୁଛେ, ତମେ ସେ ସବୁ କିଛି ଦେଖାଅ ବୋଲିକରି। ଆକ୍ଚୁଆଲି ମେଲ୍ ଆସୁଛେ ବାର ବାର, ତ ସେଥିଲାଗି ମୁଇଁ ଭାବିଲି କି ହଉ ଚାଲ ରିଆଲିଟି ଟିକେ ଦେଖେଇଦେମା, ଆମର ଇ ଟାଇମ୍ର ଭିଡ଼ିଓ ବି ଦେଖେଇଦେମା। रोटी खाने के लिए। ଆଜି ଗୁଟେ ଦିନ ବିତଲା, ଆଉ ଆଜି ଗୁଟେ ଦିନ ନା ମତେ ପୁରା ମାସେ ଏନ୍ତା ଲାଗଲାନ। କଧିଆ ଲାଗ୍ସି ମତେ ସବୁ ମତେ। ଖଟ ଗୁଟେ ଭରେ। ଆଜି ତ ଖୁବ୍ ଗରମ ଲାଗୁଛେ। ଆନି ପକାଲି ଖଟ ଗୁଟେ ଗଲେ ଆର। ଆଜି ଖୁବ୍ ଗରମ ଲାଗୁଛେ, ଫିର୍ ସେଥି ମୁଇଁ ମୁହଁ ନାଇଁ ଧୋଇଛେ, ମତେ ଆଉ ବେଶୀ ଇଟା ଲାଗୁଛେ। ଖଟ ଆଣି ପକାଲି ମୁହିଁ। ନିଦ ପଡ଼େ ନାହିଁ ଏମିତି ଖଟରେ ମତେ। ଦିଅ ଖାନା। ଇବା। ଖାନା ଦିଅ। खाना दियो। भूख लगी है, खाना दो। खाना दो, रोटी और सब्जी दो। ଆଜି ମୁଇଁ ବିଶ୍ୱାସ ନାଇଁ କରବ, ପାଣି ପିଇବା ନାଇଁ ଭୁଲ କରି ଜାନଲ। ମୁଇଁ ରାନ୍ଧୁଥିସି ଆର୍ ପାଣି ପିଇଲେ ପିଇସି, ଆର୍ ନା ବସିଥାଇ କରି ପାଣି ମୁଇଁ କେବେ ବି ନାଇଁ ପିଇ ପାରେ। ପିଇସି ବୁଆ। ଆର୍ ମୁଇଁ ବୋତଲ, ଅଧା ବୋତଲ ପାନି ନାଇଁ ପିଇବା। ରାନ୍ଧୁଥିବି ବେଲେ ମାତ୍ର ପାନି ପିଇ ପିଇ, ପାନି ପିଇ ପିଇ ରାନ୍ଧୁଥିବି। ଆର୍ ନାଇଁ ହେଲେ ନାଇଁ। ବୋତଲ ନେଇ ବୋଲେ ପିଇବା ନି। ଅଧା ବୋତଲ ପାନି ପିଇଛେ। ପତିଦେବ ଏବେ କରିଦେଲେ ରୁଟି ଆଉ ତରକାରୀ, ପତ୍ରକୋବି ଖାଲି ନା ର ତରକାରୀ ଆଉ ରୁଟି। ତ ଆମେ ଖାଇମା ଚାଲ ଏବେ ଆରୁ। ଆରାମ ସେ। ଆଜି ମର୍ଣ୍ଣିଂରୁ ପୁରା ନାଇଟ୍ ଯାଏଁ ରୁଟିନ୍ ଦେଲି। ମର୍ଣ୍ଣିଂରୁ ପୁରା ରାତି ଯାଏଁ, ସକାଳରୁ ରାତି ଯାଏଁ। କି ନି? ନାଇଟ୍ ରୁଟିନ୍ ହେତ୍କି ନାଇଁ ଦେଖୁଥା। ପାଏନ୍ କାଲି ନି ଦେଲ? ପାଏନ୍ କାଲି ନି ଦେଲ? ଚା ନାଇଁ ହେଲେ ମତେ ମସ୍ତ ଲାଗ୍ସି। ତ ମତେ ଫିକି ଦେଲ। ଚା ସାଙ୍ଗେ ରୁଟି ଖାଇଲେ ମତେ ଭଲ୍ ଲାଗ୍ସି। ଚା ନେ ବୁଡ଼େଇ ବୁଡ଼େଇ କରି। ଗୋଟେ ଗିଲାସ ତ। ବୋତଲ ନେମି ନି ପିଇବା। ତ ରୁଟିରେ ବନେଇଲା ବେଲେ, ଅଟା ଚଟକିଲା ବେଲେ ଚିନି ଗୁଟେ ଚାମଚ ପକେଇ ଦେସି, ଯେନ୍ଟା କି ବହୁତ ବଢ଼ିଆ ଟେଷ୍ଟ ଲାଗ୍ସି। ମାନେ ଅଟାଟା ପୁରା ସିଠା ସିଠା ନାଇଁ ଲାଗେ, ଭଲ୍ ନାନ୍ ପୁରା ଲାଗ୍ସି। ସମସ୍ତେ ଏନ୍ତା କରବ, ଅଟା ଚଟକିଲା ବେଲେ ଚିନି ଗୁଟେ ଗୁଟେ ଚାମଚ ପକେଇଦେବ, ଚଟକିବ। ଦେଖବ ରୁଟି ନା ତିନିଟା ଦୁଇଟା ଖାଇବା ଲୋକ ମାନେ ଚାରିଟା ପାଞ୍ଚଟା ବି ଖାଇଦେବେ। ଆଉ ସବୁ ମାନେ ପକେଇଲେ ସିଟା ଲାଗୁଛି। ମୁଇଁ ପରେ ସୋର୍ ନାଇଁ କରି, ସୋର୍ କରିଥିଲେ ପକେଇଥିତେ। ତ ଦେଖିପାରୁଥିବ, ଆରାମସେ ମତେ ରୁଟି ଆଉ ପତ୍ରକୋବି ତରକାରୀ କରିଦେଲା କି ମୁଇଁ ଆରାମସେ ଖାଇ ଦଉଛେ। ବାକି ଟେଷ୍ଟଲେସ୍ ଥିଲା, ଫିର୍ ବି ଖାଇ ଦଉଛେ, ଯେହେତୁ ସେ ଏତେ ସ୍ନେହରେ ବନେଇଥିଲେ ତ ସେଥିଲାଗି। ମାନେ ରୁଟିର ଟେଷ୍ଟ ନାଇଁ ଥି, ପୁରା ସିଠା ଥିଲା, ଫିର୍ ବି ଖାଇ ଦଉଛେ। ରୁଟି ବେଲେ ମୁଇଁ ଖାଏସି, ସତ୍ କଥା କହବାକେ ଗଲେ, ସେଥିରେ ଲୁଣ ପଡ଼ିଥାଉ କି ନାଇଁ ପଡ଼ିଥାଉ, ବାକି ଭାତ ଖାଇବା ଲାଗି ମୋର ମୁଡ୍ ଫୁଲସି। ଦିନ ବେଲେ ତ ଭାତ ଖାଇବା ଲାଗି ମତେ ପରିଶାନ ଲାଗ୍ସି, ଆଉ ରାତିର କଥା ତ ଛାଡ଼। ତ ଏଇଟା ଦେଖ, ମୁଇଁ କହୁଥିଲି କି ରୁଟି ଖଡ଼ଖଡ଼ା ହେଇଯାଇଛି ବୋଲିକରି। ମାନେ ବହୁତ ଟାଇମ୍ ସେକି ଦିକେ ତାରପରେ ତେଲ୍ ଦେଇଛନ୍ କିନ୍ତୁ, ତ ସେଥିଲାଗି ରୁଟି ନରମ, ମାନେ କଞ୍ଚା କଞ୍ଚା ଥିବା, ଆଉ ତେଲ୍ ଦେବ ବୋଲେ ସିନା ଟିକେ ନରମ ହେବା। ବାକି ପୁଅ ପିଲାମାନେ ଜାନବେ କି ସବୁ କଥା, ସତ୍ କଥା କହ କି ନି? ରୁଟିରେ ଲୁଣ ନାଇଁ, କିଛି ନାଇଁ, ପୁରା ସିଠା। ଖାଲି ଅଟାକେ ଚଟକି ଦିକେ ରୁଟି କରିଦେଇଛୁ। କଷ୍ଟ ଖାଇବା। ତାର ସାଙ୍ଗେ ପତ୍ରକୋବିରେ ବି ନା ଲଙ୍କା ପଡ଼ିଛି ନା ଲୁଣ, ପୁରା ସିଠା। ବଟ୍ ରାନ୍ଧିଛନ୍ ତ ସ୍ନେହରେ, ସେଥିଲାଗି ଖାଇଦେଇଛୁ। କେବେ ଜାଣିଛ କି ତମେ ଯେ ରୁଟିରେ ଲୁଣ ନାଇଁ ପଡ଼ିକରି କରାଯିସି ବୋଲିକରି? ଶିବରାତ୍ର ବେଲକେ ଲୁଣ ନାଇଁ ପଡ଼ଲା ରୁଟି ଖାଇସୁଁ ଆମେ। ଯେ ପୁରୀ ନାଇଁ ବନାସୁଁ ଶିବରାତ୍ରରେ, ସେନେ ଲୁଣ ନାଇଁ ପକଉଁ। ଚାହେ ଜଣେ ଜଣେ ସୈନ୍ଧବ ଲବଣ ପକାସନ୍, ଜଣେ ଜଣେ ନାଇଁ ବି ପକଉନ୍। ତ ସେନ୍ତା ଫିଲ୍ ହଉଛେ ମତେ ଆଜି, ଶିବରାତ୍ର ବାଲା ଫିଲ୍, ବିନା ଲୁଣର ରୁଟି ଖାଉଛେଁ। ବାକି ମୁଇଁ ରୁଟି କଲେ ଲୁଣ ଆଉ ଚିନି ଦୁଇଟା ପକାସି। କାଣା କହେବି ଆର୍ କହ? ଆପଣମାନଙ୍କର ସ୍ୱାମୀମାନେ ବି ହେନ୍ତା କରସନ୍ କେଁ କହବ ତ କମେଣ୍ଟ ବକ୍ସ। ଯେନ୍ମାନେ ମାନୁଛନ୍ ନା, ସେମାନେ ସତରେ ବହୁତ କଷ୍ଟ ପାଏସନ୍। ହଜବେଣ୍ଡ ମାନେ ବି ରୋଷେଇ କରବାକେ କଷ୍ଟ ପାଏସନ୍, ଆଉ ୱାଇଫ୍ ମାନେ ବି ସେ ରୋଷେଇ କଲା ଖାନା ଖାବାକେ କଷ୍ଟ ପାଏସନ୍। ରେ ବସ୍ ପିରିୟଡ଼ ଟାଇମ୍ରେ 2 ଦିନ ମନାଯାଏସି, ଯେନ୍ଟାକି ପ୍ରଥମ ଦିନ ଆଜି ଆଉ ସେକେଣ୍ଡ ଡେ କାଲି। 2 ଦିନ ପରେ ଆମର ଛୁଟି ଯେନ୍ ଥିସି ସେଟା କ୍ୟାନସଲ୍ ହେଇଯାଏସି, ଆମର ଡ୍ୟୁଟିଟେ ଫେର୍ ଆରମ୍ଭ ହେବା। ବାକି ହେଲେ ହଉ ପଛେ, ଆରାମସେ ନିଜର ଇଚ୍ଛାରେ ନିଜେ ହାତ ରୋଷେଇ କଲେ ଖାଇବାକେ ମିଲତା। ଏନ୍ତା ବିନା ଲୁଣ ବିନା ଚିନିରେ ଖାଇଦେବେ ମଣିଷ। ମୋର ବିପିଟା ଯେନ୍ ଲୋ ଅଛି ନା, ଆହୁରି ଲୋ ହେଇଯିବା। ବାକି ଜଣେ ଆମକୁ ବହୁତ ଭଲ ପାଇବା ଦେଇକରି ରୋଷେଇ କରି ଦଉଛନ୍ ବୋଇଲେ ମୁଇଁ ବିନା ଲୁଣ କାଣା ବିନା ଲଙ୍କାରେ ବି ଖାଇଦେବି। ଆଶା କରୁଛେ ଫ୍ରେଣ୍ଡସ୍ ମାନେ, ଆଜି ଆପଣମାନଙ୍କୁ ମୋର ଭ୍ଲଗ୍ ଭିଡ଼ିଓଟା ନିଶ୍ଚୟ ଭଲ ଲାଗିଥିବା। ଯଦି ମୋର ଭିଡ଼ିଓ ଭଲ ଲାଗିଛେ, ଭିଡ଼ିଓରେ ଲାଇକ୍ ଗୁଟେ କରବା ଲାଗି ବିଲକୁଲ ନା ଭୁଲବେ। ଆଉ ଯଦି ଚ୍ୟାନେଲରେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲକେ ସବସ୍କ୍ରାଇବ୍ କରିନେବେ, ତାର ସଙ୍ଗେ ସଙ୍ଗେ କମେଣ୍ଟ ବକ୍ସରେ କମେଣ୍ଟ ଗୁଟେ କରବେ। ଭିଡ଼ିଓ ଭଲ ଲାଗିଛେ ବୋଇଲେ ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କ ସଙ୍ଗେ ଭିଡ଼ିଓ ଟିକେ ଟିକେ ସେୟାର କରିଦେବେ। ରହିଲି, ଓମ୍ ସାଇରାମ।